ବେଲୋ 4 ବାଜିଗଲା, ଯଉଁ ଗାଁ ଭିତର ଆଡୁ ଟିଫିନ୍ ପତର ଟିକେ କରିହେମା। ଖରା ଯେନ୍ତା ବି କରୁ, ଦେଖୁଛ କେଁ, 4 ବାଜିଲାନ, କିହେ ଗୁଟେ ବି ଘରୁ ନି ବାହାରବାର୍। ମୁଇଁ ଇହାଦେ ଯାଉଛେଁ ଆମର୍ ଗାଁର ସବୁନୁ ବେଷ୍ଟ ଚାଉଲ୍ ବରା ଆଉ ସିଙ୍ଗଡ଼ା ଖାଇବାର୍ ଲାଗି ଆମର୍ ଗାଁ ଭିତରକେ। ଗାଁର ମଝାମଝି ଅଛେ ଜଗନ୍ନାଥ ମନ୍ଦିର ଆଉ ମନ୍ଦିରର ସାଇଡ୍‌ରେ ଅଛେ ଇ ଛୋଟିଆ ହୋଟେଲ। କାଠ ଆଉ ଝାଟି ଗଦା ହେଇଛେ। ଇନ ଜାଣା ବି ତିଆର୍ ହେସି ସବୁ କାଠ ଚୁଲାରେ। ଚାଉଲ୍ ବରା ଆର୍ ସିଙ୍ଗଡ଼ାର ଟେଷ୍ଟ, ଇ ଜାଗାଟା ଆମର୍ ଗାଁର ସବକରି ପସନ୍ଦିଦା ଜାଗା ଏ। ଇ ହୋଟେଲଟା ଖାଲି ବେଲୋ ବେଲି ଗୁଟେ ଟାଇମ୍ ଖୁଲା ହେସି। ପ୍ରକୃତରେ ଇନର୍ ସିଙ୍ଗଡ଼ା ଆଉ ଚାଉଲ୍ ବରାର ଗୁଟେ ଡିଫରେଣ୍ଟ ଟେଷ୍ଟ ରହେସି। ଛୁଆ ବେଲୁ ଆମେ ଇନୁ ଖାଇ ଆସୁଛୁଁ, ହେଲେ ଆଏଜ୍ ତକ୍ ବି ଟେଷ୍ଟରେ କେନ୍ସି ବି ପ୍ରକାର ପରିବର୍ତ୍ତନ ଦେଖବାର୍‌କେ ନାଇଁ ମିଲବାର୍। ଉପର ବେଲା ଆମର୍ ଗାଁର ଯାହାର୍ ଘରେ ଯେ କୁନୁଆ ହେଲା ବେଲେ ଇ ଦୁକାନୁ ଚାଉଲ୍ ବରା ସିଙ୍ଗଡ଼ା ନେଇକରି ପ୍ରାୟ ଲୋକ୍ ଟିଫିନ୍ ଦେସନ୍। ଆମର୍ ଘର୍ ଯଦି ଯିଏ ଇ ସମିଆତି ଆଏବ ବେଲେ ତମକୁ ବି ଇ ଦୁକାନର ଚାଉଲ୍ ବରା ଆଉ ସିଙ୍ଗଡ଼ା ଖୁଆମି। ଛାନଲା ମିର୍ଚା ଦେଖିଦେଲେ ଜୀବନ ନିଠରେ। ଖାଇ ଖୁଆ ଦଉଁ ପହେଲା, ନେହେଲେ ଛନେକେ ସବୁ ସରିଯିବା। ଜୁଗିଥନ ଫେର୍ ଘଣ୍ଟେ। ହେଲ୍ଥ ଲାଗି ଜାଣା ବି ହଉ, ହେଲେ ଇ ଜିନିଷ୍‌ର ଗୁଟେ ସୁଆଦ୍ କିହେ ଛାଡ଼ି ନାଇଁ ପାରନ୍। ମୁଇଁ ବି ଫାଷ୍ଟଫୁଡ୍ ଟିକେ କଣ୍ଟ୍ରୋଲ କରମି ବୋଲି ଭାବସିଁ, ହେଲେ ମନ୍ ନାଇଁ ଠରେ। କାଣା କି ହେଲେ ମନ୍ ଠରିବା ଯେନ୍ ଟେଷ୍ଟ ଯେ। ଇନର୍ ଖାନା ଯିଏ ଖାଇଛେ ସେକେଣ୍ଡ ଟାଇମ୍ ସିଓର ଖାଏବା। ଯେବେ ହେଲେ ତମେ ବି ଟିକେ ଟ୍ରାଏ କରି ଦେଖବ। ଜୟ ଜଗନ୍ନାଥ।